ଫ୍ରେଣ୍ଡସ୍, ମୁଇଁ ଆଜି ମୋର୍ ଭ୍ଲଗିଂ ଷ୍ଟାର୍ଟ କରୁଛେଁ। ଦେଖୁନ୍, ଇଟା ଜଗନ୍ନାଥ ଭଗବାନଙ୍କର ଫଟୋ ଇଟା ଦେଇଛେଁ। ଦେଖୁନ୍, ଭଲ୍ ଦିଶୁଛେ କି ନାଇଁ କହେବେ ଇଟା। ତାର୍ ପରେ ମୁଇଁ ଆମର୍ ଗାଁର କିଛି ସିନ୍ ଦେଖଉଛେଁ। ଦେଖୁନ୍, ଇଟା ଛୁଆମାନେ ସାଇକେଲ ଚଲଉଛନ୍। ଆଉ ତାର୍ ପରେ ଇଟା ଦେଖୁନ୍, ଗାଈ ଗୋଠଟେ ଦେଖଉଛେଁ। ତାର୍ ପରେ ଇଟା ଦେଖୁନ୍, ବାରି ହଲ୍ ଧରା ହଉଛେ, ମାନେ କି ଚାଷ୍ କରାହବାର୍ ଲାଗି ଇଟା ହଲ୍ ଧରା ହଉଛେ। ହେଲା, ଆଜିକାଲି ଟ୍ରାକ୍ଟର ଜମାନା ହେଲେ ବି ଶଗଡ଼ ଗାଡ଼ି, ଶଗଡ଼ରେ ଆମର୍ ଆଡ଼େ କାମ୍ ବି କରସନ୍, ଆଉ ଇଟା ବଳଦରେ ହଳ ବି ଧରା ହେସି। ମୁଇଁ ଆକ୍ଚୁଆଲି ପିଓର ସମ୍ବଲପୁରୀ କହି ନାଇଁ ପାରେ, କାହା ଲାଗି ଇନୁ ଆମର୍ ମିକ୍ସ ଭାଷା କଥା ଲାଗ୍ସନ୍। ମୁଇଁ ସମ୍ବଲପୁର ଡିଷ୍ଟ୍ରିକ୍ଟର ଏ, ବାକି ପିଓର ସମ୍ବଲପୁରୀ ଭାଷା କହି ନାଇଁ ଜାନେ। ମିକ୍ସ ହେସି, କଟକିଆ ସମ୍ବଲପୁରୀ ସବୁ ମିକ୍ସ ହେଇଯାଇସି। ଦେଖୁନ୍ ଇଟା, ଥରେ ଇଟା ହଳ ଧରି ସାରିଲା ପରେ ସେକେଣ୍ଡ ଥର ବି ଧରା ହେସି, ମାନେ ଦୁଇଥର ଧରା ହେସି, ହଳ ଧରା ହୁଏ ବାରିରେ। ବାରି ହଉ ଯେନୁ ବି ଚାଷ କରାଯାଏ, ମାଟି ଗୁଣ୍ଡ ହେବାର୍ ଲାଗି, ଆକ୍ଚୁଆଲି ଭଲ୍ ଭାବରେ ଗୁଣ୍ଡ ହେବାର୍ ଲାଗି ଦୁଇଥର ହଳ ଧରା ହେସି। ଇଟା ଦେଖୁନ୍। ଦେଖୁନ୍, ଇଟା ଆମର୍ ବାରିରେ ଆମେ ଅମୃତଭଣ୍ଡା ଗଛ୍ ବି ଲଗେଇଛୁଁ। ଆଉ ଇନୁ ଇଟା ଶୀତ ଦିନେ ଇଟା ପରିବା ଚାଷ କରାହେବାର୍ ଲାଗି ବୋଲିକିରି ଇନୁ ହଳ ଧରା ହଉଛେ। ଦେଖୁନ୍ ଇଟା। ଦେଖୁନ୍। ତାରପରେ ଇଟା ଦେଖୁନ୍, ମୁଇଁ ଦେଖଉଛେଁ ଆପଣମାନଙ୍କୁ। ତାରପରେ ଇଟା ଦେଖୁନ୍, ତାରପରେ ମୁଇଁ ଆକ୍ଚୁଆଲି ଦେଖେଇ ନାଇଁ ପାରି ଇଟା କେନ୍ତା ଏନ୍ତା କରାହେସି ଯେ ଗଛ ଲଗାବାର୍ ଲାଗି, ଭିଡ଼ିଓ ନାଇଁ ବନେଇ ପାରିଥାଇ। ତାରପରେ ଇଟା ଦେଖୁନ୍, ଗଛ ଲଗା ହେଇଛେ। ଇଟା କୋବି ଗଛ ମାନେ ଲଗା ହେଇଛେ। ଦେଖୁନ୍, ଟିକେ ଗଛ ବଡ଼୍ ବଡ଼୍ ବି ହେଲାନ, ଟିକେ ଜଷ୍ଟ ବଡ଼୍ ହେଇଛେ। ଦେଖଉଛେଁ, ଦେଖୁନ୍। ଇଟା ଦେଖୁନ୍, ପହେଲା ଗଛ ଲଗାବାର ଇଟା ଦିନେ ପରେ ଗଛଟା ଦିନେ ହେଇଛେ। ଦେଖୁନ୍, କେନ୍ତା ଦିଶୁଛେ ଯେ ଦେଖୁନ୍ ଇଟା। ସେ ଆଗରଟା ଯେନ୍ଟା ଦେଖାଲି, ହେଟା ହେଇଗଲାନ, ସପ୍ତାହେ ଆଡ଼େ ହେଇଗଲାନ, ବାକି ଇଟା 2-3 ଦିନ ହେଇଛେ ଗଛ ହେଇଛେ। ଦେଖୁନ୍, ଇଟା ମୁଇଁ ଟୋଟାଲ ବାରିଟା ଦେଖେଇ ଦଉଛେ, କେନ୍ତା ଗଛ ଲଗା ହେଇଛେ ଯେ। ଦେଖୁନ୍, ଇଟା ଗେଣ୍ଡୁ ଫୁଲ୍ ମାନେ ବି ଫୁଟିଛେ ଆମର୍ ବାରିନୁ। ତାପରେ ଦେଖୁନ୍, ଇଟା ମୁଇଁ ଚିତ୍ର ବନାବାରଟା ମୁଇଁ ଯେନ୍ଟା ମୋର୍ ଫାର୍ଷ୍ଟ ନୁ ଷ୍ଟାର୍ଟ କରିଥିଲି କ୍ରସ୍ ଷ୍ଟିଚ୍ ଡିଜାଇନ୍, ହେଟା ଦେଖଉଛେଁ। ଦେଖୁନ୍, ଇଟା ଗୁଟେ ଗାଡ଼ିର ଚିତ୍ର ବନେଇଛେଁ। ଦେଖୁନ୍, ଗାଡ଼ିର ଚିତ୍ର ଯେନ୍ ବନେଇଛେଁ, ଇଟା ୟେଲୋ କଲର୍, ରେଡ୍ କଲର୍ ଆଉ ବ୍ଲାକ୍ କଲର୍ରେ ହେଇଛେ। ୟେଲୋ କଲର୍ ହେଇଛେ ତାର୍ ଉପରଟା ଦେଖୁନ୍। ତାରପରେ ଦେଖୁନ୍, ଇଟା ମୁଇଁ କେନ୍ତା କରିଛେଁ ଯେ ଗାଡ଼ିର ଚିତ୍ରଟା। ଇନୁ 1, 2, 3, 4, 5, 6, 7, 8, 9, ନଅଟା ଘର୍ ଇଟା ବନେଇଛେଁ ଦେଖୁନ୍। ହେଲା, ତାରପରେ ତାର୍ ସିଧାରେ ନ ଇଟା ତିନ୍ ଘର୍ ବନା ହେଇଛେ, ତିନିଟା ଲାଇନ୍। ହେଲା, ତାରପରେ ଇନୁ ଗୁଟେ ଘର୍ ଛାଡ଼ି ଦେଇକିରି ତାରପରେ ଉପରକେ ନିଆ ହେଇଛେ। ତାରପରେ ଦୁଇଟା ଘର୍ ଇଟା ଉପର ଆଡ଼େ ତ ସମାନ ଯାଉଛେ ଦେଖୁନ୍, ଆଉ ତାରପରେ 2 ନମ୍ବର ଲାଇନ୍ ବି ସେଇ ସମାନ ଯାଉଛେ। ତାରପରେ ଇଟା 3 ନମ୍ବର ଲାଇନ୍ଟା ଫେର୍ ତଳ ଆଡ଼ୁ ଯିବା। ଏନ୍ତି କରିକିରି ପାଞ୍ଚ ଘର୍ ଦେଖୁନ୍ ନେଇଛେ। ପାଞ୍ଚ ଘରର ତାର୍ ସାଇଡ଼୍ରେ ଦୁଇଟା ଘର୍ ଫେର୍ ଏକ୍ସଟ୍ରା ନେଇଛେ ଉପରକେ, ଉପର ଆଡ଼େ। ତାରପରେ ସାଇଡ଼୍ରେ ଦେଖୁନ୍, ଉପର ଆଡ଼ୁ ଦୁଇଟା ଘର୍ ଛାଡ଼ି ଦେଇକିରି ଲାଲ କଲର୍ରେ ବନେଇଛେ। ତାରପରେ ଦେଖୁନ୍, ଲାଲ କଲର୍ରେ ଗୁଟେ ଲାଇନ୍ ସେ ଦୁଇ ହଳଦିଆ ଘର ତଳ ଆଡ଼ୁ ବନେଇଛେ, ତଳ ଆଡ଼ୁ ତିନ୍ ଘର୍, ତିନ୍ ଲାଇନ୍, ତିନ୍ ଲାଲରେ ବନେଇଛେ। ତାରପରେ ଦେଖୁନ୍, ଲାଲରେ ଯେନ୍ ସିଧା ଲାଇନ୍ ଯାଇଛେ, ସେ ସିଧାରେ ଚାର୍ ଲାଇନ୍ ବନେଇ ଦେଇଛେ। ତଳ ଆଡ଼କେ ଦେଖୁନ୍, ଫେର୍ ଚାର୍ ଲାଇନ୍, ପାଞ୍ଚ ଛଅ ଲାଇନ୍ ହେଇଛେ। ଇଆଡ଼ୁ ସମାନେ ତିନ୍ ତିନ୍ଟା ଘର୍ ନେଇଛେ, ତାର୍ ପରେ ଆଗାଡ଼ି ତିନ୍ ଘର୍ ନେଇ ସାରିଲା ପରେ ସେ ମଝିରେ ଯେନ୍ ଦୁଇଟା କମ୍ ଅଛେ, ହେନୁ ଚକା ବନା ହେଇଛେ ଦେଖୁନ୍। ଚକା ଯେନ୍ ବନା ହେଇଛେ, ଉପରେ ଆଡ଼େ ମଝିରେ ଦୁଇ ଘର୍। ଦେଖୁନ୍, ସାଇଡ୍‌ରେ ଦେଖୁନ୍, ଏଇଟା ବନେଇ ସାରିଲା ପରେ ଚକାରୁ ତଳ ଆଡ଼େ ଦୁଇ ଲାଇନ୍, ଇଆଡ଼େ ଦୁଇ ଲାଇନ୍ ଆଉ ତଳେ ଦୁଇ ଲାଇନ୍, ଏନ୍ତି କରି ଦୁଇ ପଟେ ବନେଇ। ଦେଖୁନ୍, ଏଇଟା କମ୍ପ୍ଲିଟ୍ ହେଲା ଗାଡ଼ିର ଚିତ୍ରଟା। ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବେ। ଆଉ ମୁଇଁ ଏତ୍କି ଲେଟ୍‌ରେ ଦେଇଥିବାରୁ ଭିଡ଼ିଓ, ସରି।